ହ୍ୟାଲୋ ସାଙ୍ଗମାନେ, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ବହୁତ ଭଲ୍ ଥିବେ। ଆଉ ଇଟା ଥିଲା ଆମର୍ ଭଉଣୀର ବିହାଘର ହଲ୍ଦି ଦିନ୍, ମାନେ ପାଏନ୍ ପଲଟେଇ ଦିନ୍, ଯେନ୍ଟା କି ଆମେ କହେସୁଁ ଗଣସନ୍। ତ ଇଟା ସବୁ ଆସି ଯାଇଥିଲେ, ମୋର୍ ଭାଉଜମାନେ ଆଜିକା ପହଞ୍ଚିଥିଲେ। ଆଉ ଇଟା ହଉଛେ ମୋର୍ ଗୁଟେ ପୁତୁରାଟେ, ମୋର୍ ଗୁଟେ ଭାଇର ପୁଅ, ସୋ କ୍ୟୁଟ୍। ତ ଚାଲୁନ୍ ଆଜିର ଦିନଟା ଷ୍ଟାର୍ଟ କର୍ମା, ମାନେ ଭ୍ଲଗ୍ରେ ଦେଖମା। ଜୁହାର, ହ୍ୟାଲୋ ଗାଇସ୍, ସମସ୍ତେ ଟିକେ ଜୁହାର, ଜୁହାର କହିଦିଅ, ଜୁହାର କହିଦିଅ, ନମସ୍କାର, ଭାଉଜ ଜୁହାର। ସେ ଫୋନରେ ବିଜି ଆସି। ମା, କହ ଗୋ ଟିକେ ଜୁହାର। ଭଲେ ଥା ନାଇଁ, ତମେ ଜୁହାର କହ। ଜୁହାର କରିବି। ହଁ, ହେଲା ଯେ। ଆଉ ହେଟା ଥିଲେ ମୋର୍ ମାମା, ଆଉ ଏଟା ହଉଛନ୍ ମୋର୍ ଖୁଡ଼ି, ବଡ଼ ଖୁଡ଼ି, ଯିଏ କି ସବୁ କର୍ତ୍ତା ଧର୍ତ୍ତା ହେଇଛନ୍, ମାନେ ମୋର୍ ଭଉଣୀର ବିହାଘର କନ୍ୟାଦାନ କରବେ କାକା ଖୁଡ଼ି। ଆଉ ରେଡି ହେଇଗଲେନ ସବୁ ଇଟା ପାଏନ୍ ପଲଟେଇ ଯିବାର୍ ଲାଗି। ତ ଚାଲୁନ୍ ଦେଖମା, ଆଜି ବହୁତ ହି ମଜା ଲାଗବା। ଆଉ ଏନେ ଆସିଗଲେନ ଆମର୍ ବଜା ବଜଉ ବାଲେ, ସାଙ୍ଗେ ଆସିଗଲେନ ଆମର୍ କ୍ୟାମେରାମ୍ୟାନ୍ ମାନେ। ଚାଲ ସାଙ୍ଗମାନେ, ଆଜିର ଭିଡିଓ ନା ବହୁତ ମଜା ଲାଗବା, ବହୁତ ଡ୍ୟାନ୍ସ ହେଇଛେ। ତ ଚାଲୁନ୍, ସମସ୍ତେ ରେଡି ବି ହେଇଗଲେନ ୟେଲୋ ୟେଲୋ ଡ୍ରେସ୍ ପିନ୍ଧିକରି, ଦେଖମା ଯାଉଁ। ତାପରେ ଭିଡିଓ ଏଡିଟ୍ କରି ନା ୟୁଟ୍ୟୁବରେ ପୋଷ୍ଟ କରବ। ମୁଇଁ ମୋର୍ ଚ୍ୟାନେଲ୍କେ ବି ସବସ୍କ୍ରାଇବ୍ କରିଦେବ। ମତେ ଲାଗୁଛି କାଢ଼ିକି ଦେବୁ ଏଇଟା। ଟିକେ ଧର। ଚପଲ କାଟା ପିନ୍ଧ ଦେଉଛେ, ଅଛେ ଖୁଲବାକେ। କିନ୍ ଯିବ, କିନ୍ ମାନେ? ଦିଆହେବା। ତମେ ସମସ୍ତେ ଲଗେଇ ସାର, ଚାଉଳ ଲଗେଇବନି ଏଥର, ଆମେ ଲଗେଇବୁ। ଗୋଟେ ସାଇଡରୁ କରନ୍ତୁ, ଯିଏ ବି ଲଗେଇଛନ୍ତି ଗୋଟେ ସାଇଡରୁ କରନ୍ତୁ, ସାମ୍ନା ଆଡୁ ଆସୁଛନ୍ତି ଗୋଟେ ସାଇଡରୁ। ମା ଖୁସା ଯେ ନୂଆ ଗୁଡ଼ ସବୁ ମଇଳା କରୁଛୁ। ହ୍ୟାଲୋ ସାଙ୍ଗମାନେ, ଜୁହାର କହ, କହ। କହିଦେ। ହ୍ୟାଲୋ ସାଙ୍ଗମାନେ, ଜୁହାର, କେନ୍ତା ଅଛ? ଆଜି ହଲ୍ଦି। ଆଜି ମୋର୍ ମାସିର ହଲ୍ଦି ଏ। ଆଜି ତମ ମାସିର ହଲ୍ଦି ଏ ନା? ହଁ। ମା ମୁହେଁ ମୁହେଁ ଲଗେ ଲେକିନ୍ କବେ ତ ଲେକିନ୍ କେନ୍ତା କରମି? ବାଏ। ଲେକିନ୍ କେନ୍? ମିନି, ଟିକେ ଶାଢ଼ୀଟା। ସାଙ୍ଗମାନେ, ସକାଲେ ଥିଲା ଆମର୍ ହଲ୍ଦି, ଦେଖଲେ ତ ବହୁତ ମଜା ଲାଗଲା। ଆଉ ଏଇଟା ହେଇଥିଲା ଇଭିନିଂ ଟାଇମ୍, ଆଉ ଇହାଦେ ଆମର୍ ହେଇଗଲା ଆଜିକା ସମ୍ବଲପୁରୀ ସଙ୍ଗୀତ। ତ ମାନେ ସମସ୍ତେ ଆମେ ସମ୍ବଲପୁରୀ ଆଉଟଫିଟ୍ରେ ତ ଥିଲୁ। ତାର୍ ବାଦ୍ ଟିକେ ସମ୍ବଲପୁରୀ ଡ୍ୟାନ୍ସ ଫ୍ୟାନ୍ସ ହେଲା, ଆଉ ଟିକେ ଏଇଟା କେକ୍ କଟାକଟି ହେଇଗଲା। ତ ଆଗକେ ଅଛି ବହୁତ ବଢ଼ିଆ ଡ୍ୟାନ୍ସ ମାନେ ସମସ୍ତଙ୍କର। ତ ଚାଲୁନ୍ ଦେଖମା। ଆଉ ଆଜିର ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବେ, ଆଉ ଯେନ୍ ମାନେ ବି ସବସ୍କ୍ରାଇବ୍ ନାଇଁ କରି ନା, ପ୍ଲିଜ୍ ସବସ୍କ୍ରାଇବ୍ କରବେ। ମତେ କେତେ।